କଲା ରେ ଗୁରି, ରେଶମୀ ଗାଲ, ଦିଶୁଛେ କମାଲ ହେ ତୋର୍ ମୁଡ଼େର ବାଲ। ପାଗଲ କରିଛେ ତୋର୍ ଚେହେରା ରେ ସୁନ୍ଦରୀ ମୋର୍ ମେହେଜି। ମେହେଜି ଲାଗି ମେହେଜି, ମେହେଜି ବୋଲି କରି ହେଲେ ମୁଇଁ କେତେ କହେସି, ପୁରା ମତେ ପାଗଲ କରିଦେଲା ମେହେଜି। ମେହେଜି, ମେହେଜି ବୋଲି ହେଲେ କାଣା ହେଲେ ଛୋରି ବାନା ହେଲେ ଦେମି ହୋ, କୁରବାନା ନେଇ ଦିଏ। ମେହେଜିଟେ ଥିବା ସେଟିଂ ହେଲେ କରମି। ଯାଏସି। ପାଗଲ କରିଛେ ରେ। ୱାହ, ଦେଖ, ବିଶ୍ୱ ସୁନ୍ଦରୀ ଚାଲି ଯାଉଛି। ଏଟା ବିଶ୍ୱ ସୁନ୍ଦରୀ ନିସେ ରେ ଭାଇ, ବିଶ୍ୱ ଗନ୍ଧ୍ରୀ ହେ। କ୍ୟା ପାଉଡର ସେରମ ମାଖିଛେ। ୱାହ ରେ ବିଶ୍ୱ ଗନ୍ଧ୍ରୀ, ମୋର୍ ଜୀବନ ଥି ଏନ୍ତି ଗନ୍ଧ୍ରୀ ଆଜ୍ କାଲ୍ ଦେଖିଛେ। ବାହ, ବାହ। ଦାଦା, ମୋର୍ ନଜରେ ସେ ସୁନ୍ଦରୀ ବାଗିର ଦିଖଲା ଦାଦା, ତୁଇ ପଟି କରି ଦେଖ ତ। ମୁଇଁ ହେଟା କେ ତ ଯୋଉଛେ ଇହାଦେ। ଦେଖ, ବୁଆ, କେନ୍ତା ମୁଇଁ ପଟାସି ରେ? ମେହେଜିର ତ ମୁଇଁ ମେହେଜି, ମେହେଜି ହେଇକରି ଏକା ମରୁଛେ। କାଣା ମେହେଜି ପଟେଇ ନି ପାରି। ଦେଖ, ମୁଁ ଯୋଉଛେ। Excuse me, please, madam. ତମର ନାଁ କାଣା କହ ହେଲେ? ମାଇଝି। ମୋର୍ ନାଁ ପଚରାଲ ଯେ ଗୋ, ତମର୍ ନାଁ କାଣା? ପଚରଉଛେ ରେ, ପାଗଲ ହେଇଯିବି ରେ। ମୋର୍ ନାଁ, ମତେ ସଭେ ନୁସ୍ ନୁସ୍ ବୋଲି ଡାକସନ୍। ହେଲୋ, ହେଁ? ଆରୁ ଆମର୍ ବହୁ ମାନେ ମତେ କାଁ ବୋଲି ଜାନସନ୍, ଜାନଛ? କାଁ ବୋଲସନ୍? ମତେ କଏତା ବୋଲି କରି ଡାକସନ୍। କାଁ ବୋଲସନ୍? କଏତା। ନରି ଶିଖିଛେ ଢୁଡାତି, ଚିଙ୍ଗରି ଲାଗୁ କି ବଲିଆ ବି ଲାଗୁ ରେ, ପୁରା ଘିଚମି ନା, ଛାଡ଼େ। ଘିଚମି। ଜାନଛ, ଆମର୍ ବୁଢ଼ା ଆଈ ମାନେ କାଁ ବୋଲି ଜାନସନ୍, ଜାନଛ? ବୁଢ଼ା ବୋଲେ ଦାଦି, ମଝି ମାନେ କାଁ ବୋଲସନ୍ ଜାନଛ? କଏତା ବୋଲସନ୍, କାଁ ବୋଲସନ୍? କଏତା। ହେଲୋ, ଆରୁ ଯେତେବେଲେ ଆମର୍ ଆଈ ତାର୍ ଦେଇ ମାନେ କାଁ ବୋଲସନ୍ ଜାନଛ? ହେଁ? ମତେ ଡାକ ଦେସନ୍ ଯେ ସ୍ୱାମୀ ବୋଲିକରି। କାଁ ବୋଲିକରି? ସ୍ୱାମୀ। କେନ୍ ଲୋକ ସିମୁ ରେ? ଆରେ ସିମୁ ରେ। ଛାଡ଼ ରେ ବାଗଦରା। ଛାଡ଼ ରେ, ଛାଡ଼ ରେ, ଛାଡ଼ ରେ, ଛାଡ଼ ରେ। ତୁମେ ଦୁନେ କାଁ ଲଡ଼କା ଲଡ଼କି ହେଇଛ ରେ? କାଣା ବେ ତୁଇ ପଟା ବୋଲୁଛୁ, ପଟଉଛେ ରେ। ଛାଡ଼ ରେ। ବାପରେ। ଛାଡ଼ ରେ। ଚାଲ, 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 ଚାଲ ରେ। ଏ କୁକୁର ମାନେ କାଁ ହଉଛ, ହାଁ?